ବନେ ଅପେକ୍ଷା ପରେ ଡାକଲ ଭଲ। 15ଟା ଖଣ୍ଡେ ଚାହା ପିଇଦେଲି ନ ମୁଇଁ। କାଲ୍ ସକାଲେ ଏସିଡ୍ ନାଇଁ ହେଇଯିବ ବୋଲଛେଁ ମୁଇଁ। ନାଇଁ ହୁଏ ନା? ହଁ, ମୋର୍ ଭାଇ କହେଲା ବେଲେ ଆର୍ କେନ୍ ନା ହେବା। ତ ଆମେ ଆକ୍ଚୁଆଲ ମୁଇଁ କାଲ୍ ସକାଲେ ଗୁଟେ କାର୍ଯ୍ୟକ୍ରମଟେ ରଖିଦେଇଛେଁ, ତ ସେଥିର୍ ଲାଗି ବୋଲି ବଡ଼େ ହଡ଼ବଡ଼େ ପଡ଼ବଡ଼େ କରି ମତେ ଟିକେ ଜଲ୍ଦି ଦିଅ, ଜଲ୍ଦି ଦିଅ, ମୁଇଁ ଟିକେ ଦେଖେଇ ହେସି ଆର୍ ପଲାସି ବୋଲଛେଁ। ମତେ ଦେଖେଇ ହେବାର ବନେ ସବୁ। ବିଶ୍ୱାସ କର, ମୁଇଁ ବିହା ହେଲା ବେଲେ ମୁଇଁ ନିଜେ ଟୁକେଲ ଦେଖି ଯାଇଥିଲି, ଆର୍ ସେନ ମୁଇଁ ନିଜେ ଦେଖେଇ ହଉଥାଏଁ। ବିଶ୍ୱାସ କର, ଆଉ ସମସ୍ତେ ଗୁଟେ ଟୁକେଲ ଘରକେ ଥରେ ଦେଖି ଯାଏସନ୍, ମୁଇଁ ଚାର୍ ଥର ଦେଖେଇ ହେଇଯାଇଥିଲି ଖାଲି ନିଜେ। ମୋର୍ କନ୍ୟା ଏତେ ଦେଖିଥିଲାନ ଯେ ବିରକ୍ତ ହେଇଯାଇଥିଲାନ। କିନ୍ତୁ କହୁଥିଲା, ଏ ଟୁକେଲ ଏତେ ଭଲ୍ ପାଉଥିଲା, କହୁଥିଲା କି ଇ ପିଲାକେ ଯଦି ବିହା ନାଇଁ ହେଲେ ମୁଇଁ ମହରା ଖାଇଦେମି ବୋଲୁଥିଲା। ଆର୍ ପରଦିନ ଆମେ କର୍ଲା ଭାଜିଥିଲୁ ଯେ ନାଇଁ ଖାଏ, ପିତା ଲାଗ୍ସି ବୋଲୁଥିଲା। ହେ କର୍ଲା ନାଇଁ ଖାଇବାର୍, ମହରା ଖାଇଥିତା କାଁ, ମତେ ବ୍ଲାକମେଲ କରିକି ଫସେଇଦେଲା। ଏତ୍କିଟା କ୍ୟାମେରା ଅନ୍ କରିଛ, ନାଇଁ ଛାଡ଼ବ, ଡିଭୋର୍ସ ହେଲେ ତୁମକୁ ହାନମି। Okay, so thank you so much everyone. ଗୁଟେ କଥା କହେବାର୍କେ ଚାହେମି କି ଆମର୍ କମେଡି ଟିମ୍ ରେଡି ହେଇକିରି ବନେ ଟାଇମ୍ ନୁ ସେମାନେ ବି ଦେଖେଇ ହେବାର୍ ଲାଗି ରେଡି ଅଛନ୍। କାଁ କରବୁ କହ, ଏକ୍ଚୁଆଲ ସତ୍ କଥା କହେମି ବେଲେ ଆମେରିକା ଗଲା ପରେ ମତେ ଟିକେ କେନ୍ତା ହେ ଆମେରିକାନ ଆମେରିକାନ ଲାଗି ବସଲା ବଲ, ଆଟିଟ୍ୟୁଡ ବଢ଼ିଗଲା। ଡାକ୍ତର ଦେଖାଲି ଯେ ମତେ କହେଲା, ଡାକ୍ତର କହେଲା, ତୋର ଆଟିଟ୍ୟୁଡ ବଢ଼ି ଯାଇଛେ ବଏଲା। ମୁଇଁ ମେଡିସିନ ପଚରାଲି, ସକାଲୁ ମାଇଜିନ୍ ନୁ ତିପତ ହୁଡ଼ା ଖାଇବୁ ବଏଲା। ବଏଲେ ସତ୍ କଥା ବଏଲେ ମୁଇଁ ଏନ୍ତେ ମୋର୍ ଦାଦା ବି ଆଇଛନ୍, ବିଷ୍ପଦା ବି ଆଇଛନ୍, ମୋର୍ ସାଙ୍ଗେ ଆଉ ଜଣେ ରୁନା ବହେନ୍ ବି ଅଛନ୍, ସେ ବି ରୁନା ଅନ୍ ବହୁତ, ମୁଇଁ ବି ତାକର୍ ଲାଗି ଋଣୀ ହେ, ବନେ ଟାଇମ୍ ଅପେକ୍ଷା କଲେ ନା। ତୁମେ ରୁନା, ମୁଇଁ ଋଣୀ ହେ, ଏନ୍ତା କିଛି ନାଇଁ। ଆମ ମାସ୍କ ତେ ପିନ୍ଧିଛୁ ଯେ କାହାର ଚପଲ ଚୁରେଇ କରି ପଲେଇଛୁ କି କାଣା? ହେତ୍କି ଭିତରେ ତତେ କରୋନା ହଉଛେ ନା ବୋ? ଏକଲା ପିନ୍ଧିଛେ ଦେଖ ତ। କି ଘରର ଲୋକ ନୁ ଲୁକି କରି ଆଇଛୁ? ଦେଖ ରେ, ନାଇଁ, କିଛି ଲୋକ ମାନେ ଦେଖ, ବହୁତ ଲୋକ ପହଞ୍ଚି ଥିସନ୍, ବହୁତ ଅସୁବିଧା ଥି ପହଞ୍ଚି ଥିସନ୍। କିଛି ଲୋକ ଇଥିର୍ ଲାଗି ଭାଗି ନାଇଁ ପାରୁଥାନ୍ କି ଯାହାର ସାଙ୍ଗେ ଆଇଥିସନ୍ ତାପରେ ନାଇଁ ଯାଉଥାଏ। ମତେ ଘର ଯିବାର ଅଛେ ୟାର, ମୋର୍ ବୁଆର ଚାରିଟା ଫୋନ କଲା ନାଇଁ, ତାର ବାଇକ୍ ଥି କାହିଁ ଆଇଲି ବୋଲୁଥିସନ୍। କିଛି ଲୋକ ତ ଇଟା ଭାବୁଛନ୍ ଚପଲ କେନ୍ କେନ୍ ଆଡ଼େ ଦୁଇ ପାର ସେଟ୍ କରି ହେବା କାଁ ବୋଲି। ସମିଆ ଅଲଗା ହେବା। ଆଜକାଲି ଛୁଆ ମାନଙ୍କର କଥା କହୁଛେ, ଇ ଆମର ଛୁଆ ମାନେ, ଆଏ କି ତମେ ଛୁଆ ମାନେ ନା? ନା ତ ତୁମେ ନିଜକେ ବଡ଼ ଭାବୁଥିଲ କି କାଣା? ଆମେ ଜାଣିଛୁ। ତ ଏଇ ଛୁଆ ମାନେ ଆଜକାଲି ହେୟାର ଷ୍ଟାଇଲ ଏନ୍ତା କରୁଛନ୍ ନା, ପୁରା ଛାଟ ଛାଟ କରି ସିଧଗିରେ ଦଉଛନ୍। ସତେ ପୁଆଲ ଗୁଟା ସିଗଡ଼େଇଛେ ବୋଲବୁ। ମୁଇଁ ଛୋଟ ଥିଲା ବେଲେ, ସ୍କୁଲ ପଢୁଥିଲି ବେଲେ, ମୋର୍ ମା ନଡ଼ିଆ ତେଲ ଦେଇକିରି ଏନ୍ତା ଚାକି ଦଉଥିଲା ଯେ ଝଡ଼ ତୁଫାନ ହେଲେ ବି ଟେକି ନାଇଁ ପାରୁଥାଇ। ଆର୍ ଏନ୍ତା ତେଲ ମକଉଥାଏ ନା, ଇନୁ ଏନ୍ତା ଠିପୁଥାଏ ପୁରା ଏନ୍ତା। ବାହାରୁଥିବା ଫେର୍ ଆନିକିରି ଏଟା ଗାଲେ ମାଖବୁ। ସୁରସୋ ତେଲ, ବୁଝିଲ? ଆଚ୍ଛା, ନାଇଁ, ଆଜକାଲି ଛୁଆ ମାନେ ଯେତେବେଲେ ସ୍କୁଲ ବି ଯାଉଛନ୍, ଗୁଟେ ମଡର୍ନ ଯୁଗର ମା ମାନେ ଛୁଆ ସ୍କୁଲ ବାହାରଲେ ଯେତେବେଲେ ଛାଡ଼ି ଯାଉଛନ୍, "ବାଏ ବେଟା, ବାଏ", ସତେ ଆମେରିକା ଯାଉଛେ ବଲବ। ଆମକୁ ତ ଏ ଯିବୁ କେବେ, ଏ, କା ମରି ଯାଉଛୁ, ଯା, ମର। ମୋର୍ ମା ତ ଏନ୍ତା କୁହନେ ନା, ଏନ୍ତା କରି କରି ସ୍କୁଲ ଯିବୁ। ଆଉ ଦିନେ ଦିନେ ତ ବୁଆ ନିଜେ ଛାଡ଼ି ନାଇଁ ଯାଏ, ଲାତ ମାରି କରି ପଠେଇ ଦେ। ସ୍କୁଲ ଗଦୁ। ତ ଆଜକାଲି ଛୁଆ ମାନେ, ହେତେବେଲେ ଟାଇମ୍ ଗୁଟେ ଅଲଗା ଥିଲା। ହେତେବେଲେ ଦେଖ, ମାନେ, ଲାଲ ଲାଲ ଲିପଷ୍ଟିକ ବଲ, ଦେଖ, ତୋର ବୟସ କେତେ ହେଇଛେ, ଲିପଷ୍ଟିକ ମାଖବୁ ରେ? ଆଉ ତୋର ବୟସ ହେଲେ ବି ତୁଇ ପିଲା, ମାଖବୁ କେନ୍ତା? ତୁଇ ଭାବି କେନ୍ତା ପାରଲୁ? ଆଁ? ଇ କଥା ଯଦି ତୋର ବାପା ଜାନଲେ ଖରାପ ନାଇଁ ଭାବନ୍? ବେଟାଟା ଦୁଷ୍ଟ ହଉଛି। ଦାଁତେ ଯୋଡ଼େଇ ଦେଲୁ ନା? ପବନ ଯାଉଛି ଆଉଛି ବଲ। ବଢ଼ିଆ ବଲ। ବାରବାର ନୂଆ ପାହାଡ଼, ବାରବାର ଚିନ୍ତା ନାଇଁ କର। ତ ମୁଇଁ ଯାଏସି, ଏନ୍ତା ଥି କମେଡି ଟିକେ ନାଇଁ ହେସି ତ ମୁଇଁ ଟିକେ ଗେଟଅପ୍ ଫେଟଅପ୍ ଚେଞ୍ଜ କଲେ ଟିକେ ହେସି। ମତେ ଟିଉସନ ପଢ଼ି ଯିବାର ଅଛେ, ଯେହେତୁ ସ୍କୁଲ କେ ଆଇଛେଁ ବେଲେ ମୁଇଁ ଟିଉସନ ଟିକେ ପଢ଼ି ଦେସି। ଅବଶ୍ୟ ମୁଇଁ ଯେନ୍ ଟିଉସନ ପଢ଼ି ଯାଉଛେଁ ସେ ମାଷ୍ଟର ଆଜ୍ଞା ଆଗରୁ ମାଷ୍ଟର ଥିଲେ, ଏଛେନ୍ ସେ ସସ୍ପେଣ୍ଡ ହେଇଯାଇଛନ୍, ବେଲେ ଟିଉସନ ପଢ଼େଇକରି ଆଡଜଷ୍ଟ କରସନ୍। ତ ସେମାନେ ଆସବାର୍ ତକ୍ ମୁଇଁ ଟିକେ ଚେଞ୍ଜ କରିଦେମି। Give me 2 minutes. କାଁ ବୋଲୁଛ? ଓକେ ତ? ଲାଲ ଲାଲ କଲିଆ କଲିଆ ସବୁ ଲିପଷ୍ଟିକ ରହ ନା ରେ। ଦେଖ, ଏନ୍ତା ଛୁଆ ମାନଙ୍କୁ ବାଡ଼ି ଖବଡ଼େ ଖବଡ଼େ ନାଇଁ ମାର କାଁ? କାଇଁ ମାରି ପାରବୁ? ଛୁଆ ମାନେ ଫେର୍ ଟୋଲ୍ ଫ୍ରି ନମ୍ବର ଦେଖଉଛନ୍, ଫୋନ କରିଦେମି, ଚାକରି ଉଡ଼ି ଯିବା ବୋଲୁଛନ୍। ମାଷ୍ଟର ବି ଡରେ, ହଁ ବୁଆ, ଭୁଲ ହେଇଗଲା ରେ ବୁଆ, ବୋଲୁଛନ୍। ତୁଇ ପଢ଼ ନାଇଁ ପଢ଼, ମୋର୍ ବୁଆ କାଏଁ ଯିବା ବୋଲୁଛନ୍। ତ 2 ମିନିଟ୍ ଚେଞ୍ଜ କରିକିରି ଆଉଛେଁ, ତାର ଭିତରେ ଟ୍ୟୁସନ ଷ୍ଟାର୍ଟ ହେବା। ତ 2 ମିନିଟ୍ ମୁଇଁ ଗ୍ୟାପ୍ ନାଇଁ ଦେବାର, ଖାଲି ମୋର୍ ଲାଗି ଗ୍ୟାପ୍ ଦଉଛେଁ, କାମ କମେଡି କଣ୍ଟିନ୍ୟୁ ରହେବା। ଓକେ, ଟ୍ୟୁସନ ମାଷ୍ଟରକେ ଡାକିଦେମି କେଁ? ଓ, ଆସ ଆଜ୍ଞା। ଆଜ୍ଞା। ଦେଖ ତ କେନ୍ତା ମସ୍ତି, ଦେଖ ଦାଇ। କେନ୍ ଛୁଆଟା ପଢ଼ବା ହୋ? ଇତାର ବିଶ୍ୱାସ କର, ପଞ୍ଚାୟତଟା ସାରା ଇତାର ପହଲା ଯେତେବେଲେ ଟ୍ୟୁସନ ପଢ଼ାବାର ଆରମ୍ଭ କଲେ ଆମର ଆଜ୍ଞା, ମାନେ ପାଖାପାଖି 15 ଜଣ ଷ୍ଟୁଡେଣ୍ଟ ଥିଲୁ ଆମେ। 4 ବରଷ ହେଲାନ ମୁଇଁ ଏକଲା ଅଛେଁ ଜାନିଛ। ଆଉ ମୋର୍ ସାଙ୍ଗେ ତାର୍ ଝି କେ ଆନିକିରି ପଢ଼ାସି। କାଁ କରବ ହେଲେ, ହଁ, ତ ବୋଲସି। ଯା ବୋ, ଗେଟଅପ୍ ଚେଞ୍ଜ କରିକରି ଆଇବୁ ଯା ଗୋ। ହଁ ବୋ। ତାପରେ କମେଡି କର୍ମା ଯା। ଏ, ମୁଇଁ ସେ ଭୀଷ୍ମ ବଗର୍ତ୍ତି ଆଏ, ଯେନ୍ କହୁଥିଲା। ଚିହ୍ନଲ ମତେ? ହଁ, ବୋଲଛ। ମୁଇଁ ଆମର୍ ପଡ଼ାର ସ୍କୁଲର, ୟୁଜି ଏମଇ ସ୍କୁଲରେ ମୁଇଁ ମାଷ୍ଟର।